ଆମେ ପହେଲା ଜଣେଇ ଦଉଁ ସେ ଭାଇଙ୍କୁ ଯେ କେତେ ଏକର ଦେବେ? ଏକର ଦେବାର ତ ସମ୍ବଳ ନାହିଁ। ହଁ, କହୁନ୍, ସେ କହେବେ। କେତେ ଏକର, କେତେ ଡିସମିଲ୍, କେତେ ଜାଗା, ସେ ତାଙ୍କୁ ଇଟା କଲେକ୍ସନ୍ କର। ମୋର୍ ମତ ବି ଚାହୁଁଛେ କିଛି ଗୁଟେ ହେତି ବଢ଼େଇ କରି କେତେ ଡିସମିଲ୍। ନାଇଁ, କେତେ ଜାଗା ଦେବେ, ଇ ଆକାରେ କହି ଦେଖୁନ୍ ଆଜ୍ଞା ତ। 6 ଡିସମିଲ୍ ଖଣ୍ଡେ ଦେବେ। 6 ଡିସମିଲ୍ ବୋଇଲେ ଇ ଏରିଆ ଦେଖି ଦେଖୁନ୍ କେଡ଼େ ହେବା ଯେ। ନାଇଁ ହୁଏ, ଆପଣ ଯେନ୍ ଟାଇପରେ 6 ଡିସମିଲ୍ କିଛି କାମ, ଆମେ ଦିନେକର ଲାଗି ନାଇଁ ସେ। ଦିନେକର ନାଇଁ। ଯୁଗ ଯୁଗ ଆମର ଯେନ୍ ପ୍ରବାହର ଆରେ ଯଦି ଆମେ ସୁନ୍ଦର ଆକାରେ କରବାକେ ଚାହୁଁଛୁଁ, ଆମର ସଂଗଠନ ଯେନ୍ତା ମଜବୁତ, ଯେନ୍ ଆମର ଯୁବକ ସଂଗଠନ ଯେନ୍ତା ମଜବୁତ ହଉଛନ୍, ସେମାନେ କେନ୍ତିକି ଯିବେ? ସେନ ହିଁ ଆଶ୍ରୟ ନେବେ। ସେମାନେ ସେନେ ହିଁ ବସବେ। ବେଲେ ଗ୍ରାଉଣ୍ଡ ଗୋଟେ ଥିବା। ନାଇଁ, ନାଇଁ, ଆମର ପାଖରେ ଜମି ନାଇଁ, ଆମେ ସେ ପ୍ରକାର ଯଦି ଆମେ କର୍ମା ବୋଇଲେ ନାଇଁ ହେଇପାରେ। ଆର୍ ଆଜି ଏନ୍ତା କେନ୍ ବ୍ୟକ୍ତି ଅଛେ ଯେ ଏକର ଏକର ଡୁଏଟ୍ କରା ମତେ କହୁନ୍। ନାଇଁ, ଯଦି ବା, ମୁଇଁ, ନାଇଁ, ମୋର ବକ୍ତବ୍ୟ ଉପରେ ଟିକେ ଟିକେ ବ୍ରେକ୍ ଦେବ ଆରୁ କହେବ ଯେ ମତେ ସୁନ୍ଦର ଲାଗ୍ବା। ଠିକ୍ ଯେନ୍ତା ବ୍ରେକ୍ ହେଲା, ରାଇଟ୍। ଯଦି କୌଣସି ବ୍ୟକ୍ତି ଦେଇ ନାଇଁ ପାରୁଛନ୍ ବୋଇଲେ ଗଭର୍ନମେଣ୍ଟ ଲ୍ୟାଣ୍ଡ ଆମକୁ ଦେବେ କି ନାହିଁ? ତହସିଲଦାରଙ୍କୁ କହେଲେ। ଆମର ତିନିଟା ତହସିଲଦାର ଅଛନ୍, ତୁରେକେଲା ଅଛନ୍, ମୁରିବାହାଲ ଅଛନ୍, ବଙ୍ଗୋମୁଣ୍ଡା ଅଛନ୍। ଦେବାର ଶକ୍ତି ଅଛେ କି ନାଇଁ ତାଙ୍କର? ବାସ୍, ଆମର ସବୁ ସମ୍ପତ୍ତି ସେନ ଇଏ ବିନିଯୋଗ ନାଇଁ ହେବା? ଅନେକ କିସମ ନାଇଁ କରି ହେବା? ଆମର ପିଲା ଟୁକେଲ୍ ଅଛନ୍ କି ନାଇଁ? ଯୁବ ସଂଗଠନ ଅଛନ୍ କି ନାଇଁ? ଖେଲକୁଦ ଟିକେ କରବେ କି ନାଇଁ? ଯେ ଗଭର୍ନମେଣ୍ଟ ଲାଇନ୍ ଆମେ ଆପତ୍ତି କରମୁ ସତ, ଆମର ହାତେ ସାଧନ ପସ୍ତକଟା ନାଇଁ ହୁଏ, ଆମେ ସ୍ୱତନ୍ତ୍ର ଫଣ୍ଡ ନାଇଁ ପାଇପାରୁ। ଆରୁ ଯଦୁ ବି ଜାନି ଆଜ୍ଞା, ଏଛନ୍ ବର୍ତ୍ତମାନ 6 ଡିସମିଲ୍ ବୋଲୁଛନ୍, ସେ 10 ଡିସମିଲ୍ ଦେମି ବୋଲିକରି ଆମକୁ କହିଥିଲେ। 10 ଡିସମିଲ୍ ଖାଲି ଗୋଟେ ଘର ବନବା ଆଜ୍ଞା। ଯଦୁ ବି ଆର୍ କିଛି ନି କରିପାରୁନ୍ ସେନ। ଆଜ୍ଞା, ବହୁତ ଜିନିଷ ବନବା 10 ଡିସମିଲ୍। 10 ଡିସମିଲ୍ ଆଉ ଗୋଟେ କଥା ଆଜ୍ଞା, 10 ଡିସମିଲ୍ ବୋଇଲେ ଜଣେ ଲୋକର ପରିବାର ଘର ଗୋଟେ ହେବା। ଗୋଟେ ପରିବାରର ଘର ହେବା 10 ଡିସମିଲ୍। ମୁଇଁ ବଡ଼ କଥା ନି କହେ, ମୋର୍ ଗୋଟେ ଘର ବନିଛେ, 10 ଡିସମିଲ୍ରେ ବନିଛେ। ମୋର୍ ଘର ଭଞ୍ଜା। 10 ଡିସମିଲ୍ ଗୋଟେ, 10 ଡିସମିଲ୍ ଗୋଟେ ଘର ବନିଛେ। ଘର ବାରି ଥିବା, କିନ୍ତୁ ଏ 10 ଡିସମିଲ୍ ଗୋଟେ ଘର ବନିଛେ। 6 ଡିସମିଲ୍ ନକୁଲ ଘର ବନିଛେ। ହେଁ? କେଡ଼େ ବଡ଼ ଅଛେ? 10 ଡିସମିଲ୍। ହେଁ? ସୁରେଶ ଆଜ୍ଞା, ଯେହେତୁ ଆମର ବସବାର ଜାଗା ନାଇନ, ପ୍ରତିଷ୍ଠା ଚିନ୍ତା କରୁନ୍। ଆର୍ ତାକେ ଜୁତା ମାରଲା ଭଲିଆ ହେବା, ହେ କଥା ଚିନ୍ତା କରୁଛି କରବା। ତାର ବାହାରେ ଜାନି ଆଜ୍ଞା କେ ଆମେ କହୁଛେ। ତାର ବାହାରେ ନି କେଁ? କେନା କହୁଛେ ହେ କର୍ମା, ଷ୍ଟାଡିୟମ ବି କର୍ମା, କାଣା ଅଛି? ରହଲେ ଦିଅ, ଜାଗା ବହୁତ। ଯେ ଠିଆ ହେବା ଜାଗା ନାଇଁ। ଜାନି ଆଜ୍ଞା କେ ଅନୁରୋଧ କରିକରି ମୁଇଁ କହୁଛେ, ଆଜ୍ଞା, 12 ଡିସମିଲ୍, ଆପଣର ମୁହେଁ କହିଥିଲେ 10 ଡିସମିଲ୍ ଦେମି ବୋଲି, 12 ଡିସମିଲ୍ କରିଦଉ। Social distance. ଖାବାସ୍ ତ ପେଟ ପୁରା ଖାବା ଦେ। 12 ଡିସମିଲ୍ କରିଦେଲେ ସେ ନାଇଁ, ଜାଗା ଗୋଟେ ବି ଯିଏ ଦେଖିଲେ ଦେଖବା। ରୋଡ ପାର୍ଟ, ମେନ୍ ରୋଡ। ରୋଡ, ଦନ୍ଦ୍ରା। Main road, main road, main road. ଗୋଟେ ଖବର ଘର କରିଥିଲେ, ଡେବ୍ରି ଫାଲେ। କେନ୍ ସାଇଡ୍‌ରେ? ହେଟା, ହେଟା। ବାବୁ କହୁଛୁ ତ, 2 ଡିସମିଲ୍ ଆମର ଅଭିଯୋଗ ଅଛେ, 2 ଡିସମିଲ୍ ବଢ଼େଇ ଦେ। ସେ ହେଟା ଢାବା ବନାର ଆଗେ। ସେ ଆଡ଼େ ଟିକେ। ସେ ତଲ ଆଡ଼େ। ହଁ, ହଁ, ଆଗେ। ଫିଟ୍ ନି ବନାସନ୍ କେଁ? ଆଗେ, ଆଗେ। ଆପଣଙ୍କର ଗାଁ ପାଖେ। ଆଉ କ୍ରିକେଟ ଫିଲ୍ଡର ତଲେ। ହଁ, ହଁ, ହେଟା। ଢାବା ଅଛେ ଦାଦା, ତାର ତଲେ। ଢାବାର ତଲେ। ଏକର ଏକର ଡୋନେସନ କରବାଟା ଭାରି ମୁସ୍କିଲ। ଯେନ୍ ପଏଣ୍ଟ ଜାଗା ଯେ ମୁଡ୍ ଖରାପ ହେ, ପୂର୍ଣ୍ଣ ସମ୍ପତ୍ତି। ହେଁ? ସେ ଦଉଛନ୍ ଯେ ବଡ଼ କଥା। ମୋର ବକ୍ତବ୍ୟ ତ ମୁଇଁ ନା। ଯାର ଯେତ୍କି ଜ୍ଞାନ ସେତ୍କି ତ ଉପସ୍ଥାପନ କରବା ଏକା। ଏଟା ବିକ୍ରି ହେଇଗଲା ନା? ମୋରଟା ଯେନ୍ତା ତାନେ ରୋଡର ସେ ସାଇଡ୍‌ରଟା ସବ୍ ବିକ୍ରି ହେଇଗଲା ନା, ଗୁଟେ ନାଇଁ। ମତେ ଯେନ୍ଟା ଇଏ ଉଦ୍ଗାର ସେଟା ତ ନିଶ୍ଚିତ ରୂପେ କହିବି। ମୁଇଁ ଜେରକ୍ସ କର୍ମି କେଁ, ମୁଇଁ ଜେରକ୍ସ କରା ମଣିଷ କେଁ? ନାଇଁ, ଆପଣଙ୍କ ପ୍ରସ୍ତାବ ବି ଠିକ୍ ଅଛେ। ଯଦି ଏକ